Hello friends, good morning everyone, ନମସ୍କାର, ଜୟ ଜଗନ୍ନାଥ। ମୁଇଁ ସୁକାନ୍ତି ସାହୁ। Welcome back to our channel Bikash Sambalpuri Vlog. Friends, ଆପଣମାନକୁ ଫେର୍ ଗୁଟେ ନ୍ୟୁ ଫ୍ରେଶ୍ ବ୍ଲଗ୍‌କେ ବହୁତ ସାରା ସ୍ୱାଗତ। ଆଉ ଫ୍ରେଣ୍ଡସ୍, ଆଜ୍ ହଉଛେ ରାକ୍ଷୀ ପୂର୍ଣ୍ଣିମା, ଆଉ ଆଜ୍ ହଉଛେ ପବିତ୍ର ଦିନ, ଭାଇ ଭଉଣୀ ସମ୍ପର୍କର ପବିତ୍ର ଦିନ ହଉଛେ ଆଜକା। ଆଉ ମୁଇଁ ବି ରାକ୍ଷୀ ପୂର୍ଣ୍ଣି କରସି। ମନ୍ଦିରକେ ଯିବା ଲାଗି ଦେଖୁନ୍, ମୁଇଁ ପୁରା ରେଡି ହେଇଗଲିନ। ଆଉ ବାବୁ ବି ଆମର ରେଡି ହେଇସାରଲାନ। ମୁଇଁ କରସି ରାକ୍ଷୀ ପୂର୍ଣ୍ଣି, ବାକି ମୋର୍ ଦାଦା ତ ନିଆନ, ବାହାରେ ଜବ୍ କରସନ୍, ତ ନୂଆଖାଇକେ ଆଏସନ୍ ଯେନ୍ କିନି, ମୁଇଁ ଆଇଲେ ମୋର୍ ଦାଦା ଘରକୁ ରାକ୍ଷୀ ବାନ୍ଧସି। ଆଉ ମୋର୍ ଝିଆରୀ, ଆମର୍ ରୁଲି, ଆପଣମାନେ ଦେଖିଛନ୍ ମୋର୍ ବ୍ଲଗ୍‌ରେ, ତ ରୁଲି କରସନ୍ ରାକ୍ଷୀ ପୂର୍ଣ୍ଣି। ତ ବାବୁ ଆମର୍ ବାହାରଲାନ ଯିବାର୍ ଲାଗି। ଆମେ ହେ ବାଟୁ ମନ୍ଦିରକେ ଯିମୁ, ମୋର୍ ଶାଶୁଘର ପାଖେ ଅଛେ ଜଗନ୍ନାଥ ମନ୍ଦିର, ତ ମନ୍ଦିରକେ ଯିମୁ, ମନ୍ଦିରନୁ କରିକିରି ଆମର୍ ଘରକେ ଯିମୁ। ତ ଚାଲୁନ୍ ଫ୍ରେଣ୍ଡସ୍, ଯିମା ଫିର୍। ଆଉ କେନ୍ତିକିରି ଆମେ ରାକ୍ଷୀ ପୂର୍ଣ୍ଣିମା ସେଲିବ୍ରେଟ୍ କରୁଛୁଁ ଯେ ଆପଣମାନେ ବି ଦେଖିବେ, ଆଉ ଆପଣମାନେ କେନ୍ତିକିରି କଲେ ଯେ କମେଣ୍ଟ ସେକ୍ସନ୍ ନିଚେ ଲେଖିକିରି କହେବେ। ତ ଚାଲୁନ୍ ଫ୍ରେଣ୍ଡସ୍, ଯିମା ଆମର୍ ଘରକେ, ଆଉ ଗଲେ ଫ୍ରେଣ୍ଡସ୍ କଥା ହେମା। ହ୍ୟାଲୋ ଫ୍ରେଣ୍ଡସ୍, ଦେଖୁନ୍ ଆମର୍ ବାବୁ ପୁରା ରେଡି ହେଇଗଲାନ ରାକ୍ଷୀ ବନ୍ଧେଇ ହେଇଯିବାର୍ ଲାଗି। ଆଉ ଇଟା ଆପଣମାନଙ୍କୁ ହାଏ କରୁଥିଲା। ଆଉ ଇନୁ କିନି ଟିକେ ଆବାଜ ଶୁନଉଥିଲା ଗାଡ଼ି ମଟର, ତ ସେଥିର୍ଲାଗି ମୁଇଁ ମ୍ୟୁଟ୍ କରିନେଇଛେଁ ସବୁ ଆବାଜକେ। ଆଉ ଦେଖୁନ୍, ଇଟା ଆମେ ପହଞ୍ଚି ଗଲୁନ ମନ୍ଦିରକେ। ଇଟା ହଉଛେ ଆମର୍ ଗାଁ, ଆମର୍ ବଡ଼କର୍ଲିର ଜଗନ୍ନାଥ ମନ୍ଦିର। ଆଉ ମନ୍ଦିରଟା ମୋର୍ ଶାଶୁଘର ପାଖେ ହିଁ ଅଛେ। ଆଉ ଇଟା ଆମେ ଦୁହି ମା ପୁଅ ଦେଖୁନ୍ ଆସ୍ଲୁନ। ଆଉ ବହୁତ ଭିଡ଼୍ ବି ହେଇଛନ୍ ଫ୍ରେଣ୍ଡସ୍। ଆଜକା ରାକ୍ଷୀ ପୂର୍ଣ୍ଣି ଦିନ ତ ଜଗନ୍ନାଥ ମହାପ୍ରଭୁଙ୍କୁ ହିଁ ରାକ୍ଷୀ ବାନ୍ଧସନ୍, ରାକ୍ଷୀ ଚଢ଼ାସନ୍ ସମସ୍ତେ। ବାକି ଆମର୍ ଗାଁର୍ ମହାଦେବ ମନ୍ଦିରକେ ବି ଯାଏସନ୍, ଆଉ ଜଗନ୍ନାଥ ମନ୍ଦିରକେ ବି ଆଏସନ୍, ଆଉ ଆମର୍ ଗାଁର୍ ମା ଇଷ୍ଟ ଦେବୀ ମା ଚନ୍ଦ୍ରିପାଠ ମାତା ତାଙ୍କର୍ ମନ୍ଦିରକେ ବି ଯାଏସନ୍ ସମସ୍ତେ। ବାକି ମୁଇଁ ଫ୍ରେଣ୍ଡସ୍ ଯାଇ ନାଇଁ ପାରିନ, ତ ମୁଇଁ ଖାଲି ଇଟା ଜଗନ୍ନାଥ ମନ୍ଦିରକେ ହିଁ ଆଇଥିଲି। ତ ଇଟା ଇନକେ ମୁଇଁ ଦେଖୁନ୍ ଆଇଛେଁ, ଆମର୍ ବାବୁ ଆର୍ ମୁଇଁ ଦୁହି ଲୋକ ଆଇଛୁଁ। ଆଉ ମୋର୍ ଝିଆରୀ ଆର୍ ରୁଲି କିନି ସେମାନେ ମନ୍ଦିରନୁ ଗଲେନ। ଆଉ ଆପଣମାନେ ତ ଜାନିଛନ୍, ମୁଇଁ ମୋର୍ ମା ଘରେ ରହେସିଁ, ଆଉ ବାକି ସମସ୍ତେ ମୋର୍ ଫ୍ୟାମିଲି ଯେତେ ବି ଅଛନ୍ ସମସ୍ତେ ମୋର୍ ଶାଶ୍ ଘରେ ରହେସନ୍। ଆମେ ସମସ୍ତେ ଜଏଣ୍ଟ ଫ୍ୟାମିଲିରେ ଅଛୁଁ ଫ୍ରେଣ୍ଡସ୍, ବାକି ଆମେ ମୋର୍ ମା ଘରେ ରହେସୁଁ। ବହୁତ ଲୋକ୍ ନୂଆ ନୂଆ ଜୁଡ଼ୁଛନ୍, ତ ସେଥିର୍ଲାଗି ମୁଇଁ କହିନେସି ଫେନ୍ ପାରେ, ଜାନି ନାଇଁ ପାରନ୍ ଯେନ୍ମାନେ ବି ନୂଆ ଜୁଡ଼ୁଛନ୍ ଚ୍ୟାନେଲ୍‌ରେ। ତ ଇଟା ଦେଖୁନ୍, ମନ୍ଦିରକେ ଆସିକିରି ପୂଜା ମୁଇଁ କରି ନଉଛେଁ ପହେଲା ଭଗବାନଙ୍କର୍। ଆଉ ରାକ୍ଷୀ ଯେନ୍ ଆନିଛୁଁ, ରାକ୍ଷୀ ଚଢ଼ାମା। ଆଉ ରାକ୍ଷୀ ଭଗବାନଙ୍କର୍ନୁ ବି ମହାପ୍ରଭୁ ଜଗନ୍ନାଥ ମହାପ୍ରଭୁଙ୍କୁ ରାକ୍ଷୀ ବି ପିନ୍ଧାମା। ଆଉ ତାପରେ ଆମେ ଘରକେ ଯିମୁ, ଘରେ ରାକ୍ଷୀ ବାନ୍ଧବେ ଆମର୍ ରୁଲି। ଆଉ ଚାଲୁନ୍ ଫ୍ରେଣ୍ଡସ୍, ଭଗବାନଙ୍କୁ ଦର୍ଶନ କର୍ମା ଆଉ ଆଶୀର୍ବାଦ ଟିକେ ଆମେ ସମସ୍ତେ ପାଏମା। ଆଉ ଫ୍ରେଣ୍ଡସ୍, ଦେଖୁନ୍ ତ ଭଗବାନ ଶ୍ରୀ ଜଗନ୍ନାଥ ମହାପ୍ରଭୁ କେତେ ସୁନ୍ଦର ଦିଶୁଛନ୍ ଯେ। ଆଉ ବହୁତ ଭିଡ଼୍ ବି ହେସନ୍ ଫ୍ରେଣ୍ଡସ୍, ବାକି ଆମେ ଆସ୍ଲା ବେଲ୍‌କେ କିନି ଭିଡ଼୍ କମିଥିଲେନ। ଆଉ ଆମର୍ ପୂଜା ବି ସରିଗଲାନ। ଆଉ ଇହାଚିନି ଇଟା ଆମେ ବାହାରୁଛୁଁ ଯିବାର୍ ଲାଗି ଆମର୍ ଘରକେ, ମୋର୍ ଶାଶ୍ ଘରକେ। ଆଉ ମନ୍ଦିର୍ ପାଖେ ହିଁ ଅଛେ ମୋର୍ ଶାଶ୍ ଘରଟା। ତ ଚାଲୁନ୍ ଫ୍ରେଣ୍ଡସ୍, ଯିମା ଆମର୍ ଘରକେ, ଆଉ କେନ୍ତିକିରି ସେନୁ ରାକ୍ଷୀ ବାନ୍ଧଲେ ଆମର୍ ରୁଲି ଯେ ଦେଖମା। ଆଉ ଦେଖୁନ୍ ତ ଫ୍ରେଣ୍ଡସ୍, ଇନୁ କେନ୍ତା ଭାଇ ଭଉଣୀ ସମସ୍ତେ ବସିଛନ୍ ରାକ୍ଷୀ ପୂର୍ଣ୍ଣିମା ସେଲିବ୍ରେଟ୍ କରବାର୍ ଲାଗି। ଆଉ ଏଠାନେ ସବୁ ତૈୟାରୀ ବି ସରିଗଲାନ, ବାକି ମୁଇଁ କିନି ଫଟୋ ଦୁଇ ତିନିଟା ସୁଟ୍ କରବାର୍ ଲାଗି ଏଟାକୁ ଇଟା ବସେଇଛେ ଏଠାନେ। ଆଉ ଦେଖୁନ୍, ଇଟା ହଉଛେ ଆମର୍ ବାବୁ ବିକାଶ, ଆଉ ତାକର୍ ପାଖେ ବସିଛନ୍ ଆମର୍ ରୁଲି, ଆଉ ତାର୍ ପାଖେ ବସିଛେ ଆମର୍ ସାନ ବାବୁ ଆଭାସ, ଆଉ ତାକର୍ ପାଖେ ଯେନ୍ କୁନୁ ନିନି ଗୁଟେ ବସିଛନ୍ କିନି, ତାକର୍ ନାଁ ହଉଛେ ସାଇ। ମୋର୍ ଭାଞ୍ଜି ଆନ୍, ଇମାନେ କୁମ୍ହାରୀର ଆନ୍, ଆଉ ତାକର୍ ମା ବି ରାକ୍ଷୀ ପୁନି କରସନ୍ ତ ଆଇଛନ୍। ଆଉ ଇଠାନେ ଇଟା ବସିଛନ୍ ସମସ୍ତେ। ଆପଣମାନେ ମୋର୍ ବ୍ଲଗ୍‌ରେ ବହୁତ ଥର ଦେଖିଛନ୍ ନିନି ଘରକୁ, ମୋର୍ ଭାଞ୍ଜି ଆନ୍ ଇମାନେ। ଆଉ ଇଟା ଆଇଛନ୍, ତାକର୍ ମା ରାକ୍ଷୀ ପୂର୍ଣ୍ଣିମା କରସନ୍। ତ ଏଠାନେ ଦେଖୁନ୍, ସବୁ ତૈୟାରୀ ସରିଗଲାନ। ଫ୍ରେଣ୍ଡସ୍, ଆମର୍ ରୁଲି କିନି ଛୋଟ୍ ହେଇଥିଲେ, ଅକବାର୍ ଛୋଟ୍ ହେଇଥିଲେ, ଆମର୍ ସାଇକେ ଆପଣମାନେ ଦେଖି ପାରୁଥିବେ, ମୋର୍ ଭାଞ୍ଜି ଯେନ୍, ହେତେ ଛୋଟ୍ ହେଇଥିଲେ ଆମର୍ ରୁଲି, ଆଉ ସେତେ ଦିନୁ ହିଁ ରାକ୍ଷୀ ବାନ୍ଧୁଛନ୍ ଆମର୍ ବାବୁକେ। ଆଉ ସେତେବେଲକେ ତ ଆମର୍ ଆଭାସ ନାଇଁ ହେଇଥାଇନ, ତ ସେତେବେଲୁ ହିଁ ରାକ୍ଷୀ ବାନ୍ଧୁଛନ୍। ରୁଲି ନାଇଁ ହେଇଥାଇ ବେଲକେ ଫ୍ରେଣ୍ଡସ୍, ବାବୁ ଆମର୍ ଯେତେବେଲେ ଛୋଟ୍ ହେଇଥିଲା, ତ ସେତେବେଲକେ କିନି କାନ୍ଦେ, ଯେତେବେଲେ ଜାନଲା କି ରାକ୍ଷୀ ବାନ୍ଧସନ୍ ବୋଲିକିରି କିନି କାନ୍ଦେ ଯେ ସେତେବେଲକେ ମୋର୍ ଶାଶ୍ ବାନ୍ଧୁଥିଲେ ବାବୁକେ ଆମର୍। ଆଉ ଯେତେବେଲେ ଆମର୍ ରୁଲି ହେଲେ, ରୁଲି କଥା ବି କହି ନାଇଁ ପାରୁଥେ ଭଲ୍ ଭାବେ, ଆଉ ସେତେ ଦିନୁ ରାକ୍ଷୀ ବାନ୍ଧିଥିଲେ। ମନୁ ସେ ଭିଡ଼ିଓ ମାନେ ସବୁ ଥିଲା, ବାକି କିନି ଡିଲିଟ୍ ହେଇଗଲା ସେ ଭିଡ଼ିଓ, ବାକି ମନୁ ସେ ପିକ୍ଚର୍ସ ମାନେ ଅଛେ, ମୁଇଁ ସାଇଡ଼୍ରେ ଲଗେଇନେମି, ଆପଣମାନେ ଦେଖିବେ। ଆଉ ଦେଖୁନ୍, ଇଠାନେ ଇଟା ସବୁ ତେୟାରୀ ସରିଗଲାନ ରାକ୍ଷୀ ପୂର୍ଣ୍ଣିମା ସେଲିବ୍ରେଟ୍ କରବାର୍ ଲାଗି। ଆଉ କେତେ ଖୁସ୍ ହଉଛନ୍ ଦେଖିପାରୁଥିବେ ଆପଣମାନେ, ଛୋଟ୍ ଛୋଟ୍ ଛୁଆମାନେ। ଆଉ ଏତେ ହିଁ ସବୁ, ଇଟା ହିଁ ସବୁ ମୂଲ୍ୟବାନ ଏ ଛୋଟ୍ ଛୁଆମାନଙ୍କର୍ ଲାଗି। ଆଉ ଫ୍ରେଣ୍ଡସ୍, ଭଗବାନ ବିଧାତା ଗଢ଼ିଥିବା ସବୁ ସମ୍ପର୍କ ଭିତରୁ ହଉଛେ ଭାଇ ଭଉଣୀଙ୍କର୍ ସମ୍ପର୍କ ହିଁ ପବିତ୍ର ଆଉ ମୂଲ୍ୟବାନ। ଆଉ ଇ ଦିନ୍କେ ଭାଇ ଭଉଣୀମାନଙ୍କର୍ ଲାଗି ହିଁ କରାହେଇଛେ। ଆଉ ଏଜକା ହଉଛେ ସେହି ଦିନ୍ ରାକ୍ଷୀ ପୂର୍ଣ୍ଣିମା। ତ ଆମେ ଇଟା ଇନୁ ସେଲିବ୍ରେଟ୍ କରୁଛୁଁ। ତ ଚାଲୁନ୍ ଫ୍ରେଣ୍ଡସ୍, ଦେଖମା ଆମର୍ ରୋଲି କେନ୍ତିକିରି ରାକ୍ଷୀ ବାନ୍ଧୁଛନ୍ ତାକର୍ ଭାଇମାନକୁ ଯେ। ଆଉ ଏଟା କିଏ ଦେଖୁନ୍ ତ, ଆମର୍ କୁନି ପରୀ, ଆମର୍ ସାଇ ଫେନ୍ ପାରେ ରେଡ଼ି ହେଇକିରି ଆସେନ, ନୂଆ ପେଣ୍ଟ ସାର୍ଟ ପିନ୍ଧିକିରି ରାକ୍ଷୀ ବାନ୍ଧବାର୍ ଲାଗି। ଆଉ ବହୁତ ସୁନ୍ଦରୀ, କ୍ୟୁଟ୍, ସୁନ୍ଦରଟେ ଦେଖୁନ୍, ଆପଣମାନେ ଦେଖିପାରୁଥିବେ। ଆଉ ବହୁତ ବଢ଼ିଆ କଥା ବି ମାନସନ୍। ଆଉ ଏବେ ଏବେ ମାଇଁ ମାଇଁ କହେସନ୍। ଆଉ ମୋର୍ ବ୍ଲଗ୍ କିନି ଫ୍ରେଣ୍ଡସ୍ ଦେଖସନ୍, ତ ମୋର୍ ବ୍ଲଗ୍ ଦେଖଲେ କିନି ମାଇଁ ମାଇଁ ବଲସନ୍ ଆର୍ କହେସନ୍। ଆଉ ମୁଇଁ ଗଲି ଏନ୍ତା କିନି ଫ୍ରେଣ୍ଡସ୍, ମତେ ମାଇଁ ବୋଲିକିରି କହେଲେ। ଆଉ ଆଜକାଲି ଛୁଆ ତ ସବୁ କ୍ଷେତ୍ରରେ, ସବୁ ଜାଗାରେ ଆଗକେ ଡେଭଲପ୍ କଲେନ। ଆଉ ତାକୁ କିଏ ଶିଖାବାର୍ କେନୁ ହେଲେ ପଡୁଛେ। ଆଉ ଇଟା ଦେଖୁନ୍, ସମସ୍ତେ ଠାନେ ଅଛନ୍, ରାକ୍ଷୀ ବନ୍ଧାବୁନ୍ଧି ଚାଲିଛେ। ଆଉ ଆପଣମାନଙ୍କର ସାଇଡ଼୍ରେ କେନ୍ତିକିରି ଫ୍ରେଣ୍ଡସ୍ ରାକ୍ଷୀ ପୂର୍ଣ୍ଣିମା ସେଲିବ୍ରେଟ୍ କଲେ ଯେ କହେବେ ନିଶ୍ଚୟ। ଆଉ ଏଠାନେ ଦେଖୁନ୍, ଇଟା ଆମର୍ ରାକ୍ଷୀ ପୂର୍ଣ୍ଣିମା ଏନ୍ତି ଚାଲିଛେ ନ। ଆଉ ଯେନ୍ ସବୁ ଭିଡ଼ିଓ ମାନେ ମୁଇଁ ଇଟା କରିଛେଁ ସୁଟ୍, ଇଟା ଆପଣମାନଙ୍କର ସାଙ୍ଗେ ଟିକେ ଟିକେ ମୁଇଁ ସେୟାର କରି ନଉଛେଁ। ଆଉ ଆପଣମାନେ ବି ଆଶୀର୍ବାଦ ଟିକେ କରବେ ଆମର୍ ଇ କୁନି କୁନି ଭାଇ ଭଉଣୀମାନଙ୍କୁ। ଆଉ ଇଟା ଦେଖୁନ୍ ମୋର୍ ଭଞ୍ଜା, ଆଉ ଏଠାନେ ବାବୁ ବି ଆସିଲେନ ରାକ୍ଷୀ ବନ୍ଧେଇ ହେବାର୍ ଲାଗି ତାକର୍ ବହେନ୍ ଘରନୁ। ଆଉ ଇଟା କିନି ମୋର୍ ମଝିଆ କାକା, ତାକର୍ ନାତି ହେବେ, ମୋର୍ ମଝିଆ କକା ଶ୍ୱଶୁର, ତାକର୍ ଝି ଗୁଟେ ବି ଗାଁଟା ଗାଁ ଥୁ ମ୍ୟାରେଜ୍ କରିଛନ୍। ତ ଇଟା ହଉଛନ୍ ତାକର୍ ପୁଅ, ମୋର୍ ଭଞ୍ଜା। ଆଉ ଆମର୍ ବାବୁ ଘର୍ ନାଁ ହଉଛେ ପରଭାସ। ଆଉ ଇଠାନେ ଇଟା ରାକ୍ଷୀ ବନ୍ଧେଇ ହଉଛନ୍, ସମସ୍ତେ ବାନ୍ଧସନ୍ ରାକ୍ଷୀ। ଆଉ ମୋର୍ ଶ୍ୱଶୁର ବି ରାକ୍ଷୀ ବାନ୍ଧସନ୍ ଫ୍ରେଣ୍ଡସ୍, ଦେଖୁନ୍ ଇଟା ଆସ୍ଲେନ। ଆଉ ଇଟା ହଉଛନ୍ ମୋର୍ ଶଶୁର୍। ଆଘ ଟିକେ ଭଲ୍ ଭାବେ ଚାଲି ଚୁଲା ପାରୁଥିଲେ ଫ୍ରେଣ୍ଡସ୍, ବାକି ଏଭେ ଟିକେ ଚାଲି ଚୁଲା ନାଇଁ ପାରବାର୍ ନ। ଆପଣମାନେ ଦେଖି ପାରୁଥିବେ, ଆଘରୁ ବି ଦେଖିଛନ୍ ଆପଣମାନେ ମୋର୍ ବ୍ଲଗ୍‌ରେ ବହୁତ ଥର। ଆଉ ବହୁତ ବଢ଼ିଆନ୍ ମୋର୍ ଶଶୁର୍, ଆମର୍ ବାବୁ ନିନି ମାନଙ୍କୁ ବହୁତ ଭଲ୍ ପାଏସନ୍। ବାକି ଏଭେ ଟିକେ କିନି, ଟିକେ ଚଲାଚୁଲି କରି ନାଇଁ ପାରବାର୍ ନ, ଆରୁ ତାକର୍ ଇହାନି ସେତ୍କି ଆରୁ ବଲ୍ ବଫୁର୍ ନାଇନ। ବାକି କଥାବାର୍ତ୍ତା, ସମକୁ ଚିହ୍ନା ଜନା ସବୁ ବହୁତ ବଢ଼ିଆ କରସନ୍, ଛୁଆମାନଙ୍କୁ ବହୁତ ଭଲ୍ ପାଏସନ୍। ଆଉ ଛୁଆମାନଙ୍କୁ ଦେଖିକିରି ହିଁ ତାକର୍ ଦିନ୍ ଯାଉଛେ, ତାକର୍ ନାତି ନାତେନ୍ ହିଁ ତାକର୍ ଲାଗି ସବୁ। ଆଉ ଇଠାନେ ଇଟା ଦେଖୁନ୍ ଆମର୍ ସାନ୍ ବାବୁ, ଇଟା ତାର୍ ବାପା ମୋବାଇଲ୍ ନେଇଗଲେ ଯେ ଇଟା ମୋବାଇଲ୍ ମାଗୁଛେ। ଆଉ ଇଠାନେ ଇଟା ରାକ୍ଷୀ ବାନ୍ଧୁଛନ୍। ଏକ୍ଚୁଆଲି ମୋର୍ ଶଶୁର୍ କିନି ଆମର୍ ରୁଲିକେ ପଏସା ଦେବାର୍ ଲାଗି ଦେଖୁନ୍ ଇଟା କେନ୍ତା ହଉଛନ୍ ଯେ, ପଏସା ଦେଇଥିଲେ ରୁଲି ଘରକୁ ଦେବାର୍ ଲାଗି, ଆମର୍ ନିନି ଘରକୁ ପଏସା ଦେବାର୍ ଲାଗି। ତ ସେ ଖାଲି ପଏସା କେନ୍ତିକି ଦେମି ବୋଲିକିରି ସେଟା ତାକର୍ ମନ୍‌ଟା ସେତୁ ଅଛେ। ଆଉ ଇଟା ଦେଖୁନ୍, ମୋର୍ କାକା ଗୁଟେ ଆମର୍ ପାଖର୍ ଆନ୍, ଆମର୍ ଘରର୍, ଆଉ ଇମାନଙ୍କୁ ବିଲ ବାନ୍ଧସନ୍ ରୁଲି, ସମସ୍ତଙ୍କୁ ବାନ୍ଧସନ୍। ଆଉ ଫ୍ରେଣ୍ଡସ୍, ମୋର୍ ପରିବାରରେ, ମୋର୍ ଫ୍ୟାମିଲିରେ ତ ବହୁତ ଲୋକ୍ ଅଛନ୍, ବାକି ମୁଇଁ ସମସ୍ତଙ୍କର୍ ଭିଡ଼ିଓ କରି ନାଇଁ ପାରି। ତ ଆଜିକା କିନି ଫ୍ରେଣ୍ଡସ୍, ଘରେ କିଏ ଥିଲେ କିଏ ନାଇଁ ଥାଇ, ସୋ ସେଥିର୍ ଲାଗି ମୁଇଁ ଭିଡ଼ିଓ ସବୁ ନାଇଁ କରିପାରି। ବାକି ନୂଆଖାଇକେ କିନି ଫ୍ରେଣ୍ଡସ୍, ମୁଇଁ ଟିକେ ଟ୍ରାଏ କରମି ଆପଣମାନଙ୍କର୍ ସାଙ୍ଗେ ସେୟାର କରବାର୍ ଲାଗି ସମସ୍ତଙ୍କୁ। ବାକି ମୋର୍ ଫ୍ୟାମିଲି ତ ବହୁତ ବଡ଼୍ ଫ୍ୟାମିଲିଟିଏ, ବହୁତ ବଡ଼୍ ପରିବାର, ଆଉ ଆମେ ସମସ୍ତେ ଅଛନ୍ ମୋର୍ ଫ୍ୟାମିଲିରେ। ତ ମୁଇଁ ନୂଆଖାଇକେ କିନି ଫ୍ରେଣ୍ଡସ୍, ଆପଣମାନଙ୍କୁ ସମସ୍ତଙ୍କୁ ଦେଖାମି, ସେୟାର କରମି କି ମୋର୍ ଫ୍ୟାମିଲିରେ କିଏ କିଏ ଅଛନ୍ ବୋଲିକିରି। ଆଉ ଇଟା ଗୁଟେ ମୋର୍ କାକା ଗୁଟେ ଆନ୍, ଆମର୍ ପାଖର୍ ଆନ୍, ଆମର୍ ଘରର୍। ଆଉ ଇଟା କାକା ବି ଆଇଥିଲେ ରାକ୍ଷୀ ବନ୍ଧେଇ ହେବାର୍ ଲାଗି। ଆଉ ରୁଲି କିନି ଫ୍ରେଣ୍ଡସ୍ ଛୋଟ୍ ହେଇଥିଲେ, ଆମର୍ ନିନି ଛୋଟ୍ ହେଇଥିଲେ ଯେନ୍ ଦିନୁ ସେତେ ଦିନୁ ହିଁ ରାକ୍ଷୀ ବାନ୍ଧୁଛନ୍। ଆଉ ଇଠାନେ ରାକ୍ଷୀ ବନ୍ଧା ଚାଲିଛେ। ଆଉ ବହୁତ ଖୁସ୍ ହେସନ୍ ରାକ୍ଷୀ ବାନ୍ଧିକରି। ଆଉ ଇଠାନେ ଇଟା ଦେଖୁନ୍, ତିନି ଭାଇ ଇଟା ବସିଛନ୍, ମୋର୍ ଶଶୁର୍ ଆଉ ମୋର୍ କକା ଶଶୁର୍ ମାନେ। ଆଉ ଫାର୍ଷ୍ଟ ଇ ସାଇଡ଼୍‌ରେ ବସିଛନ୍ ଇଟା ମୋର୍ ଶଶୁର୍, ତାକର୍ ସାଇଡ଼୍‌ରେ ମୋର୍ ମଝିଆ କକା ଶଶୁର୍ ଆଉ ତାକର୍ ଆରି ସାଇଡ଼୍‌ରେ ମୋର୍ ସାନ୍ କାକା ଶଶୁର୍। ତ ଇଟା ତିନି ଭାଇ ଇଟା ବସିଛନ୍। ଆଉ ମୋର୍ ଶାଶ୍ ଘରେ ଫ୍ରେଣ୍ଡସ୍, ମୋର୍ ଶଶୁର୍ ମାନେ ତିନିଟା ଆଉ ମୋର୍ ନନା ଶାଶ୍ ଗୁଟେ। ମୋର୍ ନନା ଶାଶ୍ ରୋହନିଆନୁ ମ୍ୟାରେଜ୍ କରିଥିଲେ। ବାକି ସେମାନେ ଏକ୍ସପାୟାର କରିଗଲେନ, ଇଟା 6-7 ମାସ୍ ପାଖାପାଖି ହେଇଗଲାନ ଏକ୍ସପାୟାର କରିଗଲେନ ମୋର୍ ନନା ଶାଶ୍। ଆଉ ଇଟା ହଉଛନ୍ ତିନି ଭାଇ ମୋର୍ ଶଶୁର୍ ମାନେ। ବାକି ମୋର୍ ଶାଶ୍ ଅଛନ୍, ମୋର୍ କାକି ଶାଶ୍ ମାନେ ବି ଅଛନ୍, ସମସ୍ତେ ଅଛନ୍ ମୋର୍ ଫ୍ୟାମିଲିରେ। ବାକି ମୁଇଁ ଭିଡ଼ିଓ କରି ନାଇଁ ପାରିନ, ସରି ଆପଣମାନଙ୍କୁ। ବାକି ନୂଆଖାଇକେ କିନି ଫ୍ରେଣ୍ଡସ୍, ମୁଇଁ ଟ୍ରାଏ କରମି ସମସ୍ତଙ୍କର୍ ଟିକେ ଟିକେ କ୍ଲିପ୍ ନେବାର୍ ଲାଗି। ଆଉ ଆପଣମାନଙ୍କର୍ ସାଙ୍ଗେ ମୁଇଁ ବି ସମସ୍ତଙ୍କର୍ ପରିଚୟ କରମି। ଆଉ ଇଠାନେ ଦେଖୁନ୍, ତାକର୍ ଦାଦାମାନଙ୍କୁ ଇଟା ରାକ୍ଷୀ ବାନ୍ଧୁଛନ୍। ଆଉ ଭଗବାନ୍ ଇଟା ଏତ୍କି ମତେ ଦେଇଛେ କି ଇ ଜିନିଷ୍ ମାନେ ଯେନ୍ଟା କି ଆମର୍ ଲାଗି ସ୍ମୃତି ଏ, ଆମର୍ ଲାଇଫ୍‌ର ଲାଗି, ଲାଇଫ୍ ଟାଇମ୍ ଲାଗି, ତ ଇଟାକେ ମୁଇଁ କେଦ୍ କରିକି ରଖି ପାରୁଛେଁ, ଏଥିର୍ ଲାଗି ମୁଇଁ ବହୁତ ଖୁସ୍ ହଉଛେଁ। ଆଉ ବି ବହୁତ ବହୁତ ବଡ଼୍ ବଡ଼୍ ମେମୋରିଜ୍ ମାନେ ଫ୍ରେଣ୍ଡସ୍, ଯେନ୍ଟା କି ଆମର୍ ଲାଇଫ୍‌ରେ ଘଟି ଯାଇଛେ ଆଗରୁ, ସେ ଜିନିଷ୍ ମାନଙ୍କୁ ମୁଇଁ କେଦ୍ କରିକି ରଖି ନାଇଁ ପାରି। ତ ସେଥିର୍ ଲାଗି କିନି ଫ୍ରେଣ୍ଡସ୍, ମତେ ବହୁତ କିଛି ଅଫସୋସ୍ ଲାଗ୍ସି, ଦୁଖମନା ବି ଲାଗ୍ସି କି ଯେନ୍ ଟାଇମ୍‌ରେ ମୋର୍ ମା ଥିଲା ଆମର୍ ପାଖେ, ସେ ଟାଇମ୍‌ରେ ମୁଇଁ କିଛି ବି ଭିଡ଼ିଓଟେ କି ଫଟୋଟେ କରିକି ରଖି ନାଇଁ ପାରଲି। ତ ସେଥିର୍ ଲାଗି ମତେ ବହୁତ ଦୁଖ୍ ଲାଗ୍ସି କି ସେ ଟାଇମ୍‌ରେ କାଶ୍ ୟୁଟ୍ୟୁବ୍ ଥିତା କି କିଛି ଗୁଟେ ଏନ୍ତା ଜିନିଷ୍ଟେ ଥିତା କି ଆମେ ସେଇ ସବୁ ମେମୋରିଜ୍ ମାନେ କେଦ୍ କରିକି ରଖି ପାରିଥିତା ବାଗିର୍ ମତେ ଲାଗ୍ସି। ବାକି ଇନୁ ଇଆଡ଼କେ ଆମକୁ ଏତ୍କି ଅପରଚ୍ୟୁନିଟି ଦେଇଛେ ୟୁଟ୍ୟୁବ୍ କି ଆମେ ଇ ସବୁ ଜିନିଷ୍କେ ମେମୋରିଜ୍ କରିକି ରଖି ପାରୁଛୁଁ। ତ ସେଥିର୍ ଲାଗି thank you so much YouTube, କି ୟୁଟ୍ୟୁବ୍ ଲାଗି ହିଁ ଆଜକା ଇ ସବୁ ଜିନିଷ୍ ସମ୍ଭବ୍ ହେଇପାରିଛେ। ଆଉ ଇଟା ଦେଖୁନ୍, ସବୁ ଭାଇ ବହନୀ ଇଠାନେ ଇଟା ଫଟୋ ସୁଟ୍ ଚାଲିଛେ। ଆଉ ମତେ ଖୁସ୍ ବି ଲାଗ୍ସି। ଆଉ ଦେଖୁନ୍ ଇଟା, ଆମେ ଇଟା ମୁଇଁ ମୋର୍ ଶଶୁର୍ ଆଉ ମୋର୍ କକା ଶଶୁର୍ କର୍ସା ଇଟା ମୁଇଁ ଭିଡ଼ିଓ ଫଟୋ ଟିକେ ହଉଥିଲି। ଏକ୍ଚୁଆଲି ମାନେ ଦୁହି ଲୁକ ହଉଛନ୍ ମୋର୍ ଜହ କ୍ଲୋଜ୍, ମତେ ବହୁତ ଭଲ୍ ପାଏସନ୍ ଆଉ ମୁଇଁ ବି ବହୁତ ଭଲ୍ ପାଏସି ମୋର୍ ଶଶୁର୍ ଆଉ ମୋର୍ ସାନ୍ କକା ଶଶୁର୍ ଦୁହି ଲୁକ୍କୁ। ଆଉ ମୋର୍ ମଝିଆ କାକା ବି ବହୁତ ବଢ଼ିଆନ୍, ମୁଇଁ ସେମାନଙ୍କୁ ବି ବହୁତ ଭଲ୍ ପାଏସି ଆଉ ମତେ ବି ବହୁତ ଭଲ୍ ପାଏସନ୍। ଆଉ ଇଟା ଦେଖୁନ୍ ମୋର୍ ଶାଶ୍, ଆଉ ଇଟା ଆମର୍ ବାବୁ, ଆମର୍ ନିନି, ଆମର୍ ରୁଲି, ଆମର୍ ସାନ୍ ବାବୁ ଆଭାସ୍, ଆଉ ଇଟା ହଉଛନ୍ ମୋର୍ ଶଶୁର୍। ତ ଇଠାନେ ଆମେ ଇଟା ଫଟୋ ସୁଟ୍ କରୁଥିଲି ଫ୍ରେଣ୍ଡସ୍। ଆଉ ବି ସମସ୍ତେ ଅଛନ୍, ବାକି ମୁଇଁ ଆଗରୁ କହି ବି ସାରିଛେଁ ଆପଣମାନଙ୍କୁ କି ମୁଇଁ ଭିଡ଼ିଓ ନାଇଁ କରିପାରି। ବାକି ଫ୍ରେଣ୍ଡସ୍, ଇଟା ତ ନୂଆଖାଇ ଆସ୍ଲାନ ପାସ୍କେ, ତ ନୂଆଖାଇକେ କିନି ଫ୍ରେଣ୍ଡସ୍, ମୁଇଁ ଟ୍ରାଏ କରମି ଭିଡ଼ିଓ ଟିକେ ଟିକେ କରବାର୍ ଲାଗି ମୋର୍ ଫ୍ୟାମିଲିର ଯେତେ ବି ଅଛନ୍ ସଦସ୍ୟ ତାକର୍ଟା। ଆଉ ଇଟା କିନି ଆମେ ଫଟୋ ସୁଟ୍ କରିଥିଲୁ, ତ ସେ ସବୁ ମୁଇଁ ଟିକେ ଟିକେ ସେୟାର କରିନେଇଛେଁ ଏଇଟା ଆପଣମାନଙ୍କର ଲାଗି। ଆଉ ଇଟା ଦେଖୁନ୍, ଆମର୍ ଘରକି ଇଟା ଆମେ ଆସ୍ଲୁନ। ଇଟା ହଉଛେ ଆମର୍ କୋମଲ, ମୋର୍ ଭାଞ୍ଜି। ଆଉ ଆପଣମାନେ ଚିହ୍ନିଛନ୍, ଜାନିଛନ୍ ବି ସମସ୍ତେ, ଆମର୍ ଚୁଲବୁଲି, ମୋର୍ ବାଗିର୍ ମୋର୍ ଭାଞ୍ଜି। ତ ଇଟା ଆମର୍ ବାବୁକେ ରାକ୍ଷୀ ବାନ୍ଧୁଛେ। ଆଉ ଆମେ ଆସ୍ଲା ବେଲାକେ ଆଇଥିଲା ଆମର୍ ଘରକେ, ବାକି ଆମେ ନାଇଁ ଥାଇ ତ, ବେଲେ ଇଟା ତାକର୍ ଘରକେ ଫେନ୍ ପଲେଇ ଆସିଥିଲେ। ତ ଇଟା ଆମେ ଆଇଛୁଁ। ଆଉ ଇଟା ଦେଖୁନ୍ ମୋର୍ ଭାଉଜ, ମୋର୍ ବଡ଼ ବାପାର୍ ବହନ୍, ମୋର୍ ସାନ୍ ଭାଉଜ। ଆଉ ଏଠାନେ ଆମର୍ ବାବୁକେ ଇଟା ରାକ୍ଷୀ ବାନ୍ଧୁଛେ ଆମର୍ କୋମଲ। ଆଉ ବାବୁ ବି ଆମର୍ ଇଟା ତାହାକେ ମିଠା ଖୁଏଇ ନଉଛେ। ବହୁତ ସୁଇଟ୍ ଏ ଆମର୍ କୋମଲ, ବହୁତ କଥା ମାନସି। ଆଉ ଶ୍ରେୟା କହୁଥିଲା, ଆମର୍ କୋମଲ କହୁଥିଲା କି, ଆଣ୍ଟି, ଶ୍ରେୟା ଦିଦିକେ କହେବ କି ମୁଇଁ ରାକ୍ଷୀ ବାନ୍ଧଲି ବିକାଶ ଦାଦାକେ ବୋଲିକିରି, ଆଉ ଶ୍ରେୟା ଦିଦି ବି ରାକ୍ଷୀ ବାନ୍ଧବା ବିକାଶ ଦାଦାକେ ବୋଲିକିରି। ତ ମୁଇଁ କହେଲି, ଶ୍ରେୟା ବି କରସି ରାକ୍ଷୀ, ତ ନୂଆଖାଇକେ ଆସ୍ଲେ ବିକାଶ ଦାଦାକେ ବାନ୍ଧବା ବୋଲିକିରି। ଫ୍ରେଣ୍ଡସ୍, ଶ୍ରେୟା ହଉଛେ ମୋର୍ ଭାଞ୍ଜି, ମୋର୍ ଦାଦାର୍ ଝି। ଆଉ ମୋର୍ ଦାଦା ତ ବାହାରେ ଜବ୍ କରସନ୍, ଆପଣମାନେ ଜାନିଛନ୍। ତ ମୋର୍ ଦାଦା ଘରେ କିନି ଫ୍ରେଣ୍ଡସ୍, ନୂଆଖାଇକେ ଆସ୍ଲେ ଆମର୍ ନିନି, ଆମର୍ ଶ୍ରେୟା, ଆମର୍ ବାବୁ, ଆମର୍ ବିକାଶକେ ରାକ୍ଷୀ ବାନ୍ଧସି, କୋମଲକେ ବି ବାନ୍ଧସି। ଆଉ ମୋର୍ ବଡ଼୍ ଦାଦା, ମୋର୍ ବଡ଼୍ ବାପାର୍ ପୁଅ, ମୋର୍ ବଡ଼୍ ଦାଦା ଏମ୍, ତାକର୍ ପୁଅମାନେ ରାହୁଲ ଆଉ ରକି। ତ ସେମାନଙ୍କୁ ବି ବାନ୍ଧସି ସମସ୍ତଙ୍କୁ। ତ ଏଠାନେ କୋମଲ କହୁଥିଲା କି, ଶ୍ରେୟା ଦିଦିକେ କହେବ ଆଣ୍ଟି ବୋଲିକିରି। ତ ଶ୍ରେୟା ଆସ୍ଲେ ରାକ୍ଷୀ ବାନ୍ଧବୁ ହେଁ ତତେ, କୋମଲ କହୁଥିଲା। ଆଉ ଇଟା ଦେଖୁନ୍, ଆମର୍ ଘରକେ ଇଟା ଆମେ ଆସ୍ଲୁନ ଫ୍ରେଣ୍ଡ। ଆଉ ଇଟା ଦେଖୁନ୍, ନିନି ଗୁଟେ ଆଇଛେ ରାକ୍ଷୀ ବାନ୍ଧବାର୍ ଲାଗି। ଇଟା ହଉଛେ ମୋର୍ ଭାଞ୍ଜି ଗୁଟେ, ମୋର୍ ଦାଦାର୍ ଝି। ଆମର୍ ବାବୁ ମାସାଦ୍ ବଇଛେ ଫ୍ରେଣ୍ଡସ୍, ତାର୍ ମାସାଦର୍ ମାମୁର୍ ଝି। ଆଉ ଇଟା ବାବୁକେ ଆମର୍ ରାକ୍ଷୀ ବାନ୍ଧସି। ଆଉ ନିନି ନାଁ ହଉଛେ ସୁପ୍ରିୟା। ଆଉ ନିନି ବି ଇଟା ରାକ୍ଷୀ ବାନ୍ଧସି ସବୁ ବର୍ଷ, ତ ନିନି ବି ଇଟା ଆଇଛେ ରାକ୍ଷୀ ବାନ୍ଧବାର୍ ଲାଗି। ଆଉ ଇଟା ଦୁହି ଭାଇ ବହନୀ ଇନୁ ରାକ୍ଷୀ ବନ୍ଧାବୁନ୍ଧି ହଉଛନ୍। ତ ଇ ସବୁ ଭିଡ଼ିଓ ମାନେ ମୁଇଁ କହିଥିଲି ଫ୍ରେଣ୍ଡସ୍, ଆପଣମାନଙ୍କର ସାଙ୍ଗେ ସେୟାର କଲି। ଆପଣମାନଙ୍କୁ କେନ୍ତା ଲାଗଲା ଯେ ପ୍ଲିଜ୍ କହେବେ କମେଣ୍ଟ ସେକ୍ସନରେ ନିଶ୍ଚୟ ଲେଖିକିରି। ଆଉ ଆପଣମାନେ ବି କେନ୍ତିକିରି ରାକ୍ଷୀ ପୂର୍ଣ୍ଣିମା ସେଲିବ୍ରେଟ୍ କଲେ ଯେ ବି କହେବେ। ହ୍ୟାଲୋ ଫ୍ରେଣ୍ଡସ୍, ଆଉ ଦେଖୁନ୍, ଇଟା ଆମେ ଆମର୍ ଘରକେ ଆସ୍ଲୁନ। ବାବୁ ଆମର୍ ରାକ୍ଷୀ ବନ୍ଧେଇକିରି ବହୁତ ଖୁସ୍ ନା ବେଟା? ଦେଖା ତ ରାକ୍ଷୀ ମାନେ, ଦେଖିନି ଆମର୍ ଫେସ୍ ମାନଙ୍କୁ। ଦେଖୁନ୍ ତ ଆମର୍ ବାବୁ କେତେ ସାରା ରାକ୍ଷୀ ବନ୍ଧେଇ ହେଇଛେ ଯେ, ନା ବେଟା? ଭଲ୍ ଲାଗଲା ତତେ, ଖୁସି ଲାଗଲା ବେଟା ରାକ୍ଷୀ ବନ୍ଧେଇକିରି? ଠିକ୍ ଅଛେ ଫ୍ରେଣ୍ଡସ୍, ଚାଲୁନ୍ ଫିର୍ ବ୍ଲଗ୍ ଏଣ୍ଡ କର୍ମା। ଆଉ ଆପଣମାନଙ୍କୁ ଯଦି ଆଜିର ବ୍ଲଗ୍ ଭଲ୍ ଲାଗିଥିବା ବେଲେ ପ୍ଲିଜ୍ ଲାଇକ୍ ଟେ କରବେ, ଆଉ ଯେନ୍ମାନେ ବି ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରନ୍ ତାହେଲେ ପ୍ଲିଜ୍ ଥରେ କରିନେବେ। ଆଉ ସେ ପାଖେ ଥିବା ବେଲ୍ ଆଇକନ୍ କେ ପ୍ରେସ୍ କରିନେବେ ଯେ ଆଗକେ ଯେନ୍ ମୁଇଁ ନ୍ୟୁ ନ୍ୟୁ ଭିଡ଼ିଓ ମାନେ ଅପଲୋଡ୍ କରମି, ସେଥି ନୋଟିଫିକେସନ୍ ମାନେ ଆପଣମାନଙ୍କର ନିକେ ପ୍ରଥମେ ପହଞ୍ଚି ପାରବା। ଠିକ୍ ଅଛେ ଫ୍ରେଣ୍ଡସ୍, ଚାଲୁନ୍ ଫିର୍ ବ୍ଲଗ୍ ଏଣ୍ଡ କର୍ମା। କାଲକି ଆଉ ଗୁଟେ ନ୍ୟୁ ଫ୍ରେଶ୍ ବ୍ଲଗ୍ ସାଙ୍ଗେ ଭେଟ୍ ପଡ଼ମା। Bye bye. Bye bye. ନମସ୍କାର। ନମସ୍କାର।